ଆର୍ ତାର ବଡି କଲର ବି ଦେଖୁନ୍, ବ୍ଲୁ ଧଡ଼ି ଅଛେ। କମ୍ ହେଇଥିଲେ 3500 ଉପରେ ହେଇଯିବା। ମାତ୍ର 2800। ପୁରା 2800? ମୋର୍ ନ ଯେ ଶାଢ଼ୀ ନେବା, କମ୍ପ୍ଲେନ କରବା ଚାନ୍ସ ହିଁ ନାଇନ। ଏ ଦେଖୁନ୍ ଗୁଟେ। କାଁ କରି ବେଲେ 33 ବରଷ ହେଲା। 33 ବରଷ ହେଲା, କିହେ କମ୍ପ୍ଲେନ ନା କରନ୍, ମୋର୍ ଦିମାଗ ରେ ତାର ମୋର୍ ମନ ରେ ସବୁ ଯାହା ଆନୁଛେ କି ନି, ପୁରା ଆନୁଛେ ଆର୍ ସଜେଇଛେ ମୋର୍ ଶାଢ଼ୀ। ପୁରା ଫୁଲ ଅରିଜିନାଲ, ଯେନ୍ଟା କି କହେସନ୍ ଅରିଜିନାଲ। ଇଟା ଯେନ୍ଟା ପିନ୍ଧିକି ଗଲେ ପହଲା ଚୌକି ଛାଡ଼ି ଚୌକି ଛାଡ଼ି ଦେବେ, ଏ ବାପ ରେ, ବଡ଼େ ଅଫିସର ମ୍ୟାଡମ ଟେ ଆଇଛନ୍ ବଲବେ। ଇଟା ସେ ଶାଢ଼ୀ। ସେଟା ସେ ଶାଢ଼ୀ। ଇଟା ଦେଖୁନ୍। ତାର ଆଁଚଲ। ଆଁଚଲ। ଆର୍ ଇଟା ତାର ବଡି, ଆଁଚଲ ବି ଦେଖୁନ୍, ତାର କେଡ଼େ ବଡ଼ଟେ ଆଁଚଲ ପଡ଼ିଛେ। ପରୀ ମାନେ ଉଡୁଛନ୍। ମନ୍ଦିର ଅଛେ ପୁରା, 70-80 ପିସ୍ ବିକିଥିମି ନ। ଯେନ୍ ଥର ଆସି ସରି ଯାସି, ଯେନ୍ ଥର ଆସି ସରି ଯାସି। ଆଇ ଶାଢ଼ୀ ଲାଗି ଲୋକ୍ ଜୁଗିଥିସନ୍। ଲୋକ୍ ଜୁଗିଥିସନ୍। ଆଇଲା ନ ବୋଲି। ଆଇଲା ନ କା ପଇସା ପଠେଇ ଦେସନ୍ ବୋଲଛନ୍ ଅନଲାଇନ ରେ ଯେନ୍ତା। ଏଟା ଖାଲି ଆଁଚଲ। ଖାଲି ନଜର ପଡ଼ିଲେ ହଁ, ବାସ୍, ବାସ୍, ବୁକ୍ ହେଇଯିବା। ଆରେ ତାର ବଡି। ତାର ବଡି ଦେଖୁନ୍। 6500 ମାତ୍ର। କାଣା ନା ଯିବ 6500 ଶାଢ଼ୀ? ଏନ୍ତା ଶାଢ଼ୀ ମିଲବା ବୋଲେ। ଏନ୍ତା ଶାଢ଼ୀ ମିଲବା ବୋଲେ। ଆଇ ତାର ବଡିର ସିଷ୍ଟମ ଟା ଟିକେ ବୁଝବେ, ଟିକେ। ହାତୀ କି ସୱାରୀ। ହାତୀ କି ସୱାରୀ, ଫେର ଉପରେ ହାତୀ, ହରିଣ, କାଁ କାଣା ସବୁ ଅଛି। ଜୀବଜନ୍ତୁ, ହାତୀ କି ସୱାରୀ ଶାଢ଼ୀ ଦେଖୁନ୍। ମାତ୍ର 7500। ମାତ୍ର? 5700, ହେରକି ଶକ୍ତା ଶାଢ଼ୀ ବି। ମାତ୍ର? ମାତ୍ର 5700। ମୁସ୍କିଲ। ଠିକ୍ ରେଟ୍ ଯେନ୍ତା ଲଗାମା। 6800। ମାତ୍ର? 6800। କଷ୍ଟମର ଖୁଶ ନାଇଁ ହେଇଯିବେ, ଏତ୍କି କେନ୍ତା ହଉଛେ ବୋଲିକରି। ପୁରା ଏଇଟା ଆଁଚଲ ଦେଖୁନ୍, ଆଁଚଲ ଦେଖଲେ ତ ପାଟ ଶାଢ଼ୀ। ପାଟ ଶାଢ଼ୀ ମିତାଲ କହେବେ। ଆର୍ ଏଇଟା ତାର ବଡି। ତାର ବଡି ଦେଖୁନ୍। ମିଲନ ହେଇକରି ଦେଖୁନ୍, ଡବଲ ମାଛ ସବଟା। 10,800, କେନ୍ତା ଅଛି? ପୁରା କ୍ଲିୟର କଟ୍ କାମ। କ୍ଲିୟର କଟ୍ କାମ ଅଛି, କେତେ ସରୁ ସରୁ କାମ ଥି କେତେ କ୍ଲିୟର ଅଛି। ବହୁତ ହି ସଫା ଦିଛେ, କେତେ ସୁନ୍ଦର କାମ ଅଛି ଦେଖୁନ୍, ଆପଣମାନେ ପାଇପାରବେ ଏନ୍ତା ଶାଢ଼ୀ ବି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଫେର୍ କେ ପହଞ୍ଚିଲିନ ରେମଣ୍ଡା ଗାଁର ବହୁତ ହି ଜଣାଶୁନା, ବହୁତ ହି ଫେମସ୍ ସମ୍ବଲପୁରୀ ଶାଢ଼ୀ ସେଲର, ଯେନ୍ଟା କି ହେଲା କିଶୋର ମେହେର ଆଜ୍ଞାଙ୍କର ଦୁକାନ କେ। ଆଉ ତାଙ୍କର୍ ନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ ବେଷ୍ଟ କ୍ୱାଲିଟି ଶାଢ଼ୀ ମାନେ ପୁରା ଶସ୍ତାରୁ ଶସ୍ତା ଦାମରେ ମିଲି ଯାସି। ଆଉ ଆଗକେ ତ ଜାନୁଛନ୍ ପୌ ଜୁତିଆ, ଭାଇ ଜୁତିଆ ଆଉ ଦଶହରା ଆସୁଛେ, ଆପଣମାନେ ଶାଢ଼ୀ ଘିନା ବିକା ଏଭୁରୁ ଷ୍ଟାର୍ଟ କରିଦେଲେନ। ଆଜିର ଯେନ୍ କଲେକ୍ସନ୍ ଦେଖମା, ପୁରା ବେଷ୍ଟ କଲେକ୍ସନ୍, ପୁରା ବଛା ବଛା କଲେକ୍ସନ୍, ଯେନ୍ଟା କି ଆପଣମାନେ ଦେଖୁନ୍ ସାରି ଘିନବାର ମନ ଲାଗ୍ବା। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟି କରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଆମର ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାଙ୍କର ଦୁକାନରୁ। ଯେନ୍ଟା ଦେଖମା, କିଶୋର ଆଜ୍ଞା ସବୁ ସଜେଇ ସୁଜା ରଖିଦେଲେନ। ଏଟା ଦେଖୁନ୍, ସବୁ ବଛା ବଛା ଇହାନି ଇଟା ଆସଲା ଶାଢ଼ୀ। ଆଉ ଇଆଡ଼େ ଦେଖୁନ୍, ହ୍ୟାଙ୍ଗିଂ ବି ଯେନ୍ଟା କରାହେଇଛେ, ଭିତରୁ ବି ଯଦି ପସନ୍ଦ ଲାଗଲା ଆପଣମାନେ ଫଟୋ ପଠାବେ, ରେଟ୍ ଦାମ ଆପଣଙ୍କୁ କହି ଦିଆହେବା, ଆପଣମାନେ ଏଥିରୁ ବି ଅର୍ଡର କରିପାରବେ। ଏଇ ଭିତରୁ ବି ଦେଖୁନ୍, କେନ୍ସିଟା ପସନ୍ଦ ଲାଗବା ବେଲେ ଆପଣମାନେ ଟିକ୍ ମାରିକି ପଠାବେ ବେଲେ ଆପଣଙ୍କୁ ପୁରା ଫଟୋ ମିଲିଯିବା ବି, ଇଟା ମାନେ ବି ଆପଣମାନେ ଅର୍ଡର କରିପାରବେ। ହେଲେ ଆମେ ଭିଡିଓରେ ଲିମିଟେଡ୍ କଲେକ୍ସନ୍ ଦେଖମା, ତ ଯାଉଁ ତାଙ୍କନୁ ପାଇବା। ତ ଆଜ୍ଞା, ଫେର୍ କେ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ୍ କହିଦଉନ୍। ମୋର୍ ନାଁ କିଶୋର ମେହେର, ରେମଣ୍ଡା ମୋର୍ ଘର, କୁଷ୍ଟାପରାନ ଅଛେ। ଆର୍ ଦୁକାନର ନାଁ କିଶୋର ହ୍ୟାଣ୍ଡଲୁମ୍, ତାନେ ପୋଷ୍ଟର ଦିଆ ହେଇଛେ। ଦୁକାନର ନାଁ ହେଲା କିଶୋର ହ୍ୟାଣ୍ଡଲୁମ୍, ଆଉ ଆଡ୍ରେସଟା ହେଲା ରେମଣ୍ଡା କୁଷ୍ଟାପଡ଼ା। କୁଷ୍ଟାପଡ଼ା ଯେନ୍ କଲ୍ୟାଣ ମଣ୍ଡପ, ବଢ଼େ କଲ୍ୟାଣ ମଣ୍ଡପ ଅଛି, ସେ ପାଖେ ଗୁଟେ ଟ୍ରାନ୍ସଫର୍ମର ଅଛି, ଟ୍ରାନ୍ସଫର୍ମର ଲାଗି କରି ଘରଟା ଅଛି। ଆର୍ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ଘର ଜାନବାର୍ ଲାଗି ଅସୁବିଧା ହେବା, ଆଜ୍ଞାଙ୍କର ନମ୍ବର ଯେନ୍ ଦିଆହେଇଛେ, ସେ ନମ୍ବରରେ ଫୋନ୍ କରବେ ବେଲେ ଆଜ୍ଞାକୁ, ଆଜ୍ଞା ରାସ୍ତାଘାଟ ତ ବତେଇଦେବେ, ତାର ସାଙ୍ଗେ ସାଙ୍ଗେ ଗୁଗଲ ମ୍ୟାପ୍‌ରେ ବି ଲୋକେସନ୍ ପଠେଇଦେବେ ଯେ ଆପଣମାନେ ଆଇବାର୍ ଲାଗି ଅସୁବିଧା କିଛି ନା ହୁଏ। ଆର୍ ଯଦି ବି ବାହାରୁ ଆସୁଛନ୍, ଯଦି ବି ରାସ୍ତାଘାଟ ନାଇଁ ଜାନଲେ, ଆଜ୍ଞାଙ୍କର ନମ୍ବର ଅଛେ, ଫୋନ୍ କରବେ, ନିଜେ ଯାଇକରି ଆଜ୍ଞା ରିସିଭ୍ କରିକରି ଆନବେ, ଆଉ ଏଇ ସବୁ କଲେକ୍ସନ୍ ମାନେ ଦେଖି ଦେଖି ନେଇ ପାରବେ। ଆର୍ ସବସେ ବେଷ୍ଟ ହେଲା, ଯଦି ବି ଆସି ନା ପାରନ୍, ଯଦି ବି ଅନଲାଇନ୍ ମଗାବେ, ଅନଲାଇନ୍ ବି ପଠେଇ ଦେସନ୍, ଅନଲାଇନ୍ ସର୍ଭିସ ଟପ୍ ପୁରା ସେଲ୍ କରସନ୍, ପୁରା ବଣ୍ଡଲ ବାଟେ ହିଁ ସେଲ୍ କରସନ୍, ଆଉ ତାଙ୍କର ଆଜ୍ ତକ୍ କମ୍ପ୍ଲେନ୍ ବି ନାଇଁ ଆବାର୍। ତାହେଲେ ଯେନ୍ ମାନେ ବି ଅନଲାଇନ୍ ଅର୍ଡର କରବେ, ଯେନ୍ସି ଶାଢ଼ୀ ବି ଆଗକେ ଦେଖା ହେବା, ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନକେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗେଇ ପାରବେ। ଆପଣଙ୍କର ଘର ଯାକ 4ରୁ 5 ଦିନ ଭିତରେ ପହଞ୍ଚି ଯିବା। 3-4 ଦିନ, ହଁ, 3ରୁ 4 ଦିନ। 3ରୁ 4 ଦିନ ଭିତରେ ପହଞ୍ଚି ପହଞ୍ଚି ଯାଉଛି। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ୍ ଦେଖମା? ଆଜିର ଭିଡିଓରେ ବି ଦେଖମା ପୁରା ବେଷ୍ଟ ଟା, ମାନେ ପୁରା ବଛା ବଛା ଶାଢ଼ୀ, ଯେନ୍ଟା କି ବାଛଲା ଟା, ମାନେ ଧରବେ ଆର୍ ପଲାବେ। ପଲାବେ ହେନ୍ତା କଲେକ୍ସନ୍। ଜହନା ଦେଖା ହେବା, ଜହନା ଦେଖା, ଯେନ୍ ଦେଖା ହେବା, ପୁରା ବଛା ଗ୍ୟାରେଣ୍ଟି ଭଲ୍ ଜିନିଷ। ତ ଯାଉଁ, ଷ୍ଟାର୍ଟ କରମା, ଦେଖମା। ଆରମ୍ଭ କରମା। ତ ପହଲା କେନ୍ କଲେକ୍ସନ୍ ଦେଖମା? ପହଲା କମ୍ ରୁ ଜହ ତକ୍ ଦେଖାମା, ଯେନ୍ଟା ବି ଦେଖାସୁଁ, ସବୁଦିନ ଏନ୍ତା ଦେଖାମା, କମ୍ ରୁ ଜହ ତକ୍। ଦେଖୁନ୍, ଇଟା ଶାଢ଼ୀ ଦେଖୁନ୍, କେନ୍ତା ଲାଗୁଛେ। ଆର୍ କେତେ ଦାମକିଆ ଶାଢ଼ୀ ବାଗି ଲାଗୁଥିବା, ଲେକିନ୍ ତାର ଦାମଟା ସହି ଅଛେ, ହୋଲସେଲ ରେଟ୍। ହୋଲସେଲ ରେଟ୍ ଲାଗବା। ପୁରା ହୋଲସେଲ ରେଟ୍। ଏ ଦେଖୁନ୍, ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, କେନ୍ତା ଲାଗୁଛେ ଯେ। ଆର୍ ତାର ବଡି କଲର ବି ଦେଖୁନ୍, ବ୍ଲୁ ଧଡ଼ି ଅଛେ। କମ୍ ହେଇଥିଲେ ବି 3500 ଉପରେ ହେଇଥିବା। ମାତ୍ର 2800। ପୁରା 2800? ଠିକ୍, 2800, ହୋଲସେଲ ରେଟ୍। Wholesale rate. ପୁରା ହୋଲସେଲ ରେଟ୍। ଲୋକ୍ ଆସୁନ୍ ଆର୍ ନଉନ୍। ଆସୁନ୍ ଆର୍ ନଉନ୍। ଇଟା ଗୁଟେ ଦେଖୁନ୍। Double border. Double border ରେ ଅଛେ। ପର୍ପଲ କଲର ତ ଅଛେ, ଫେର୍ ଡବଲ ବର୍ଡର ଅଛେ। ଇଟା ତାର ଆଞ୍ଚଲ ଦେଖାଲି। ଆର୍ ଟିକେ ତାର ବଡିଟା ପୁରା, ଆଞ୍ଚଲ ପୁରା ଦେଖେଇ ପୁରା ଫୁଲ ବଡି ଦେଖେଇ ଦଉଛେ। ଏ ଦେଖୁନ୍, ଡବଲ ଧଡ଼ି ଅଛେ। ଫାଇନ୍ ଧଡ଼ି। ଫାଇନ୍ ଧଡ଼ି ଅଛେ। ମାତ୍ର 3000। ବହୁତ ଶସ୍ତା ଅଛେ, ଦେଖୁନ୍, 3000 ଟଙ୍କାରେ। ବହୁତ ଲାଭେ ରହବେ, ଜଲଦି ଜଲଦି ଅର୍ଡର କରୁନ୍। ଇଟା ଆସଲା। ଲେଟ୍ ନାଇଁ କରୁନ୍। ରେଟ୍, ହଁ, ଲେଟ୍ ନାଇଁ କରୁନ୍। ଇଟା ବି ଗୁଟେ ଦେଖୁନ୍। ଇଟା ବି ଡବଲ ବର୍ଡର, ଡବଲ ବର୍ଡର ଅଛେ, ଆର୍ ଜହ ନା ଦେଖାନ, ଇଟା 3000। ଇଟା ଦେଖୁନ୍ ଆଞ୍ଚଲ। ଇଟା ତାର ବଡି। ବଡିରେ ଦେଖୁନ୍। ମାତ୍ର 3000। ସଲିଡ୍ ଅଛେ, 3000 ଟଙ୍କାରେ। ଇଟା ଗୁଟେ ଦେଖୁନ୍। ପୁରା ଯେ ବି ନେବା ତାହାକେ ପୁରା ବେଷ୍ଟ ପୋଷାବା, ହେନ୍ତା ଶାଢ଼ୀ ମାନେ ମୁଇଁ ଦେଖଉଛେଁ। ଇଟା ତାର ଆଞ୍ଚଲ। ଆଞ୍ଚଲ। ଇଟା ତାର ବଡି। ଇଟା ତାର ବଡି, ଟେରାକୋଟା ଡିଜାଇନ। ଇଟା ବି 3000। 3000 ଟଙ୍କା ମାତ୍ର, ଦେଖୁନ୍, ଡବଲ ବର୍ଡର। ସବୁ ଇଟା ଦେଖୁନ୍, ପୁରା ନୂଆ ନୂଆ କଲେକ୍ସନ ମାନେ ଅଛେ, ପୁରା ବଢିଆ ବଢିଆ ଡବଲ ବର୍ଡର ଅଛେ। ଇଟା ବି 3000 ଅଛେ, ଇଟା ଜହନା ଖୁଲେନ, ଡବଲ ବର୍ଡର ହେ। ଡବଲ ବର୍ଡର ବି ଦେଖ, ମାତ୍ର 3000 ନ ପାଇ ଯାଉଛନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ, ଏଟା ତାର ବଡି। ଏଇଟା ତାର ବଡି ଦେଖୁନ୍। ମାତ୍ର 3000। 3000। ଇଟା ଗୋଟେ ଦେଖୁନ୍, ଯେନ୍ ଥର ଆସି ହେଥର ଭିଡିଓ ତକ୍ ନା ଯା ସରି ଯାସି। ଫେର୍ ପହଲା ଦେଖବାର୍ ମିଲୁଛେ। ପହଲା ଦେଖବାର୍ ମିଲୁଛେ ୟୁଟ୍ୟୁବ ରେ। ମାତ୍ର ଦୁଇ ପିସ୍ ଅଛେ, ଯେ ଆଘ ତାର ମାନେ ଇଟା କରବା, ଫୋନ କରବା କି ବୁକିଂ କରବା। ବୁକିଂ କରବା, ସେ ପାଇଯିବା। ଆଉ ଇ ଶାଢ଼ୀର ବହୁତ ଡିମାଣ୍ଡିଂ ଅଛେ। ଏ ଦେଖୁନ୍ ତାର ଆଞ୍ଚଲ। ପୁରା ସଫା। ଗଛ ତଲେ ତଲେ ହରିଣ। ଆଉ ତାର ବଡି ଡିଜାଇନଟା ଦେଖୁନ୍ କେନ୍ତା ଅଛେ। ପୁରା କ୍ଲିୟର କଟ୍ କାମ। କ୍ଲିୟର କଟ୍ କାମ ଅଛେ, କେତେ ସରୁ ସରୁ କାମ ଥି କେତେ କ୍ଲିୟର ଅଛେ। ବହୁତ ହି ସଫା ଦିଛେ, କେତେ ସୁନ୍ଦର କାମ ହେଇଛେ। ଦେଖୁନ୍, ଆପଣମାନେ ପାଇପାରବେ ଏନ୍ତା ଶାଢ଼ୀ ବି। ମାତ୍ର 4000। କ୍ୱାଲିଟି ଅଛେ ଆଜ୍ଞା। ଲେଟ୍ ନାଇଁ କର, ଜଲଦି ଜଲଦି ଅର୍ଡର କର। ନମ୍ବର 1 କ୍ୱାଲିଟି ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ। ମୋର୍ ନ ଯେ ଶାଢ଼ୀ ନେବା, କମ୍ପ୍ଲେନ କରବାର ଚାନ୍ସ ହିଁ ନାଇନ। ଏ ଦେଖୁନ୍ ଗୁଟେ ଏଇଟା। କାଁ କରି ବେଲେ 33 ବରଷ ହେଲା। 33 ବରଷ ହେଲା, କିହେ କମ୍ପ୍ଲେନ ନାଇଁ କରନ୍। ମୋର୍ ଦିମାଗ ରେ ତାର ମାନେ ମୋର୍ ମନ ରେ ସବୁ ଯାହା ଆନୁଛେ କି ନି, ପୁରା ଆନୁନ୍ ସାର୍ ସରି ଯାଉଛେ, ମୋର୍ ଶାଢ଼ୀ ରହବାର ନାଇଁ, ପୁରା ସରି ଯାଉଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଦେଖୁନ୍ ତାର ବଡି। ବଡି ଦେଖୁନ୍। ମାତ୍ର 4000। ଏଡ଼କି ଏଡ଼କି ଶାଢ଼ୀ ମାତ୍ର 4000। ଦେଖଲା ତ ପୁରା ସଫା ଶାଢ଼ୀ ଦେଖୁନ୍। ପୁରା ସେ ମିରର ଦର୍ପଣ ମିତାଲ ଦିଶୁଛି। ଦର୍ପଣ ଭାଇ ଶାଢ଼ୀଟା ଦେଖୁନ୍, ଏଇଟା ସେ ଶାଢ଼ୀ। ଏଇଟା ସେ ଶାଢ଼ୀ। ଇଟା ନାଇଁ ଖୋଲେ ନା, ତାର କଲର ବସେ ଏନ୍ତା ଅଛେ। ତାର ମୁହଁ ଟିକେ ବାଲି ଦେଖେଇଦେମି, ତାର ମୁହଁ ଗୁଟେ ଦୁସରା ଥିଲା। ଏଇଟା ବି ସେ ଦର୍ପଣ ଭାଇ। ଏଇଟା ବି ଦର୍ପଣ ବାଗି ଶାଢ଼ୀ, ଆର ବଡି ଏନ୍ତା ଅଛେ ମୁହଁ, ଠିକ୍ ଅଛେ। ଚେନ୍ ମୁହଁ। ପୁରା ହେନ୍ତା ଚେନ୍ ମୁହଁ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ବଡି ଦେଖୁନ୍, ସଲିଡ ଅଛେ। ମାତ୍ର 4000। ସଲିଡ ଅଛେ, ଦେଖୁନ୍, 4000 ଟଙ୍କାରେ ଆପଣମାନେ ପାଇପାରବେ। ଏଇଟା ଗୁଟେ ଦେଖୁନ୍। ଏଇଟା ବି ହେନ୍ତା ଟାଇପର। ଏଇଟା ବି ହେନ୍ତା ଟାଇପର। କଲର ଅଲଗା। କଲର ଅଲଗା ଅଛେ, ମାତ୍ର 4000। ଯାହାକି ଯଦି ତାର ପୁରା ଫଟୋ ମାଗବେ। ସବୁଟା ଅଛେ ଦେଖୁନ୍, ଆମର ନା ଇଟା ସବୁ ଆଭେଲେବଲ ଥିସି, ସବୁ କଲର। ଏଟା 4000। 4000 ଟଙ୍କା। ଖାଲି ଭିଡିଓରେ ଦେଖାସୁନ୍ ଟିକେ। ହଁ, ଦେଖାସୁନ୍ ଟିକେ। ବାକି ଦୁକାନ ସବୁ ଥର ସରି ଯାସି, ଫେର୍ ସବୁ ନୂଆ ଅଛେ, ପୁରା ତାକଡ଼ା ଅଛେ, ପୁରା ଦେଖୁନ୍ ନା, ନୂଆଟା ଯେ। ଛାଡ଼ବାର ବେଲେ ଲାଗ୍ବା ଖାଲି। ହଁ, 4000 ମାତ୍ର। 4000 ଟଙ୍କା ମାତ୍ର। ଏଇଟା ଗୁଟେ ଦେଖୁନ୍। ଇଟା ବି ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି ଧଡ଼ି ବାଲା, ଏ ସବୁ ତ ଯେନ୍ ପଛେ ଦେଖାଲେ ସବୁ ତିନ୍ ରୁ ଉପର କେ ଯେନ୍ଟା ଆସଲା ବ୍ଲାଉଜ ପିସ୍ ଅଛେ। ଇଟା ବି ଦେଖୁନ୍ ଗୁଟେ ସେ ବାଢୁନ ଗଛ, ବାଢୁନ ଗଛ ବାଗି ଡିଜାଇନ ଅଛେ। ଆଁଚଲ ଦେଖୁନ୍। ଆଁଚଲ ଇଟା। ଆର୍ ଇଟା ତାର ବଡି, ବ୍ଲାଉଜ ପିସ୍ ଅଛେ, ମାତ୍ର 4000। ମାତ୍ର 4000। କେନ୍ତା ଦିଶୁଛେ ଶାଢ଼ୀ, ପୁରା ଏକଦମ ଖେଞ୍ଚନୁ ବାନ୍ଧ, ପୁରା ଖେଞ୍ଚନୁ ପ୍ଲେନ୍ ମେଲା ନାଇଁ। ଆର୍ ଧଡ଼ି ଫିନିସିଂ କେତେ ସଫା। ସଫା ଅଛେ। କହିଲି ପରେ ମୁଇଁ ଯେନ୍ ଶାଢ଼ୀ ମାନେ ଦେଖାମି, ପୁରା ଆସଲେ ଆର୍ ଧରବେ ପଲାବେ। ଆର୍ ତାର ମାନେ ବାଛା ନିଛା ନାଇଁ ଲାଗିନ, ହେନ୍ତା ଶାଢ଼ୀ ମାନେ ଅଛେ। ଆଁଚଲ। ଇଟା ତାର ଆଁଚଲ। ଇଟା ତାର ଆଁଚଲ। ଇଟା ତାର ବଡି। ଆଁଚଲ ଆର୍ ବଡି ବି ଇଟା ଦେଖାଲେ ନା, ପୁରା ଗୁଟା ବଡି ବି ଦେଖେଇ ଦଉଛେଁ। ସେ ପୁରା ଦେଖି ପାରବେ। କଲର କେନ୍ତା ଲାଗୁଛେ, କେତେ ସ୍ମୁଥ ଲାଗୁଛେ, କେନ୍ତା ଲାଗୁଛେ ଦେଖୁନ୍ ନା, 4000 ମାତ୍ର। 4000 ଟଙ୍କା ମାତ୍ର ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ଗୁଟେ ଇଥର ମୋର୍ ନିକେ ନୂଆ ଆଇଛେ, ବାକିଟା ଜାନିଥିବେ ନ କେଭି, ବାକି 120, 120 ସୂତା ପୁରା ଏକଦମ ଫାଇନ୍। ତାର ବଡି, ବଡି ବୋଲଛେ, ଆଁଚଲ ଦେଖୁନ୍। ଦେଖୁନ୍। ବ୍ଲାଉଜ ପିସ୍ ଆଟାଚ୍ ଅଛେ। ଆର୍ ଇଟା ତାର ବଡି। ତାର ଗୋଟେ ସେନ୍ତା କଲର, ତାର ମାନେ ସେ ଶାଗୁଆର ନାଇଁ, ଗୋଟେ ସୁମତି କଲର। ସୁମତି ଟାଇପର କଲର ଅଛେ। ପୁରା କେନ୍ତା କେରାକୋଟା ଡିଜାଇନ, ପାଟ ଧଡ଼ି ହେଇଛେ। 4800। ଅକଲିଆ ଡିଜାଇନ, ପୁରା ନୂଆ ଡିଜାଇନ। ନୂଆ ଡିଜାଇନ ଟେ। ଇଟା ବି ଗୋଟେ ଦେଖୁନ୍, କଲର ଅପସନ ଅଛେ। ଶସ୍ତା ଅଛେ। ପୁରା ବେଷ୍ଟ ଅଛେ, କହିଲେ ପରେ ମୋର୍ ନୁ ଆସଲେ କେ ତାର ମାନେ ଫିରି ନା ପାରନ୍। ଫିରି ନା ପାରନ୍, ଆର୍ ପୁରା ଖୁସ୍ ରେ ଯିବେ। ଯେ ଆସି ବାର ବାର ଆଉଥିସି। ଆଉଥିସି। ମୁହଁ ଫୁଲେଇ କରି ନାଇଁ ଯାନ୍, କେ ଅତକା ନେଇ ଗଲା ବୋଲି ନା। ଅତକା ନେଇ ଗଲା ବୋଲି ଦେଖୁନ୍। ନା। ହସି ହସି ଯାସନ୍। ହଁ, ହସି ହସି ଯାସନ୍। ଇଟା ତାର ଆଁଚଲ। ଆର୍ ଇଟା ତାର ବଡି। ଇଟା ତାର ବଡି। ଯେ ବି ଅନଲାଇନ ଯଦି ମଗାବା ବୋଲେ ବି ସେ ଖୁସ୍ ହେଇ କହେସି, thank you କହେସି ପରେ ପହଲା ପାଏସି ଆଉ। ଏକଦମ ବଢିଆ ପଠେଇଛ ବୋଲସି। ଆଜ୍ଞା, ବଢିଆ ପଠେଇଛ। 4800। 4800 ଟଙ୍କା ଦେଖୁନ୍, ଆପଣ ଯଦି ଇ ଦେଖ, କେନ୍ସି ବି ଡିଜାଇନ ମାନେ ଦୁଇ ତିନିଟା କଲର ସବୁବେଲେ ଆଏସି। ଆଉ ଆଜ୍ଞାକର ପ୍ରତ୍ୟେକ ହପ୍ତା ପୁରା ନୂଆ ଡିଜାଇନ। ନୂଆ ଡିଜାଇନ। ଏଇଟା ସବୁ କେବେ ଭିଡିଓ ଦେଖିଥିବେ, ଏଇଟା ପୁରା ପହଲା ଆଇଛି। ପହଲା ଆଇଛି, ଏଇଟା ଦେଖୁନ୍, ପୁରା କେବେ ବି ନା ଦେଖେଇ। ମେହେନ୍ଦି କଲର ପୁରା ନୂଆ ଆଇଛି, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ବଡି ଦେଖୁନ୍। ପୁରା ପାଟ ଧଡ଼ି। ଶାଢ଼ୀ ଭାଇ। ଦିଶছে, ଦିଶছে, ଏନ୍ତା ଦିଶছে। କେ ଜାନି ବି ନା ପାରନ୍। ଦେଖୁନ୍, ଆଁଚଲ। ଆରେ ଓଜନ କହି ଦଉଛି। ହଁ, ଶାଢ଼ୀ ଦେଖଲେ ଜାନା ପଡୁଛେ। ଆର୍ ତାର ବଡି ଦେଖୁନ୍, ସଲିଡ ଅଛେ ଦେଖୁନ୍। ମାତ୍ର 4800 ପାଇବେ, ଜଲଦି ଅର୍ଡର କରୁନ୍। ଆର୍ ଲେଟ୍ ନା କରୁନ୍, ନା ତ ରେଟ୍ ରେ ମୁସ୍କିଲ ହେ। ମୁସ୍କିଲ, ମୁସ୍କିଲ, ପୁରା ମୁସ୍କିଲ। ମତେ ସରିଗଲା ନ, ଆବେ କହବେ ବୋଲେ ମୁଇଁ କାଁ କରମି? ତିନ୍ ପିସ୍ ଅଛେ, ଜଲଦି ବୁକିଂ। ଜଲଦି ବୁକ୍ କର। ଏଇଟା ଗୋଟେ ଦେଖୁନ୍। ଶସ୍ତା ଆର୍ ବହୁତ ବଢିଆ ଶାଢ଼ୀ। ଏ ଦେଖୁନ୍, ଆଁଚଲ ଏଇଟା। ପୁରା ସେ 3D ରେ କାମ କଲା। ହଁ, ପୁରା ଏନ୍ତା ଅଛେ। ଆର୍ ଏଇଟା ତାର ବଡି। ତାର ବଡି ଦେଖୁନ୍, ଏକ ନମ୍ବର ଅଛେ ଦେଖୁନ୍। କେତେ ଗର୍ଜିୟସ୍ ଲାଗୁଛେ ଶାଢ଼ୀ ଦେଖୁନ୍, ସୂତା ଫୁଲ। ମାତ୍ର 5000 ନ ପାଇବେ ଏଇଟା। 5000, ଖାଲି 5000। ଏକଦମ ବଢିଆ ଶାଢ଼ୀ ଦେଖୁନ୍, 5000 ଟଙ୍କା। ଏ ଦେଖୁନ୍, ଏଇଟା ଗୋଟେ ଦେଖୁନ୍, ହଳଦିଆ ଅଶ୍ମିନୀ, ଯେନ୍ଟା କି ଅରିଜିନାଲ। ପୁରା ଫୁଲ ଅରିଜିନାଲ, ଯେନ୍ଟା କି କହେସନ୍ ଅରିଜିନାଲ। ଏଇଟା ଯେନ୍ଟା ପିନ୍ଧିକି ଗଲେ ପହଲା ଚୌକି ଛାଡ଼ି ଦେବେ। ଚୌକି ଛାଡ଼ି ଦେବେ ଏଇଟା। ଏ ବାପ ରେ, ବଡ଼େଟେ ଅଫିସର ମ୍ୟାଡମ ଟେ ଆଇଛନ୍ ବୋଲବେ। ଏଇଟା ସେ ଶାଢ଼ୀ। ଏଇଟା ସେ ଶାଢ଼ୀ। ଏଇଟା ଦେଖୁନ୍। ତାର ଆଁଚଲ। ଆଁଚଲ। ଆର୍ ଏଇଟା ତାର ବଡି। ଆଁଚଲ ବି ଦେଖୁନ୍ ନା, ତାର କେଡ଼େ ବଡ଼ଟେ ଆଁଚଲ। ପୁରା ସେ ପରୀ ମାନେ ଉଡୁଛନ୍, ମନ୍ଦିର। ମନ୍ଦିର ଅଛେ ପୁରା, କୋଣାର୍କ ମନ୍ଦିର ଏ ଭିତରେ କେ ଗଲା। ଯାହା ଆଜ୍ଞା ପୁରା ସଫା। ସଫା ଅଛେ। କହିଲି ପରେ କେନ୍ସି ସଫା ଶାଢ଼ୀ ନାଇଁ ହେଲେ ମୁଇଁ ପୁରା ବୁନକର ନୁ ଆନେ ନାଇଁ ପରେ। କ୍ୱାଲିଟି ଦିଛେ। ଦେଖୁନ୍। କେତେ କହିଲେ ଆଜ୍ଞା? ଏଇଟା 6500 ହେ। 500 ଆଜ୍ଞା? ହଁ, 500 ନେବେ ଏଇଟା। ନଉନ୍ ତ ଆସୁନ୍, ଗ୍ରାହକ ବାର ବାର ଆସୁନ୍, ଖୁସ୍ ହେତେ ଯାଉନ୍, ମତେ ଭଲ୍ ଲାଗ୍ସି ଏଟା। ହଁ, ଏଇଟା ଗୋଟେ ଦେଖୁନ୍। ଆଜ୍ଞା, ଗ୍ରାହକର ଖୁସି। ହଁ, ମତେ ଭଲ୍ ଲାଗ୍ସି। ଗ୍ରାହକ ଖୁସ୍ ହେଲେ କିନି ମତେ ଯେତ୍କି ଭଲ୍ ଲାଗ୍ସି, ମୁଇଁ ଜାନିଛେଁ ସେଟା। ଗ୍ରାହକ ଅଛନ୍ ଆମର ଲେଖେ ଲକ୍ଷ୍ମୀ। ଏଇଟା ଗୋଟେ ଦେଖୁନ୍। Double border. Double border ତ ଅଛେ। ଗୋଲାପ ଫୁଲ ସବଟା ହେଇକରି ମିଶିକରି ଅଛେ। ଏଟା ତାର ଆଁଚଲ ଦେଖୁନ୍। ଏଟା ଦେଖୁନ୍, ଆଁଚଲ। ଆଁଚଲ ଦେଖିକରି ନେଇ ଯିବେ, ଏନ୍ତା ଅଛେ ଆଁଚଲ ବି। ପୁରା ବହୁତ ଭରି ଭରି କାମ ହେଇଛେ। ହଁ, ଭରି ଭରି କାମ ହେଇଛେ। ଆର୍ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। ମାତ୍ର 6500। ସଲିଡ୍ ଅଛେ ଦେଖୁନ୍, 6000। ବ୍ଲାଉଜ ପିସ୍ ଆଟାଚ ଅଛେ ସବୁଥି। 6500ରେ ଦେଖୁନ୍, ଏନ୍ତା ଶାଢ଼ୀ ମିଲୁଛେ ରେମଡ଼ା ଗାଁ। ଆର୍ ଏଟା ତ ମୋର ଶାଢ଼ୀ ତ ଚଉଡ଼ା ବଡ଼ ଜାନିଥିବେ, ମୁଇଁ ଟିକେ ଉଚ୍ଚାଟା ଆନସି ଆର୍ ଭଲ୍ ଜିନିଷ ଆନସି। କେନ୍ କ୍ୱାଲିଟିର ଆନସି। କ୍ୱାଲିଟିର ଆନସି। ଯେ ଘିନବା 4 ବରଷ, 5 ବରଷ। ହଁ, ଆରାମ ସେ ପିନ୍ଧବେ, ଜହ ପଛେ ପିନ୍ଧବେ, ସବୁଦିନ ତ ନାଇଁ ପିନ୍ଧନ୍ ନା। ଆର୍ ସବୁଦିନ ବି ପିନ୍ଧଲେ ନା 4 ବରଷ, 5 ବରଷ କମ୍ ନାଇଁ ଯାଏ। ହେତକିରି ଗ୍ୟାରେଣ୍ଟି ଏଟା। ଏ ଦେଖୁନ୍। 20-30 ବରଷ ଶାଢ଼ୀ। ହଁ, ଏନ୍ତା ଯାଏସି। ଏନ୍ତା ଶାଢ଼ୀ ଏଟା। ଏଟା ତାର ଦେଖୁନ୍, ତାର ଆଁଚଲ। ଆର୍ ଏଟା ତାର ବଡି। ଏଟା ତାର ବଡି। ଡବଲ ବର୍ଡରର ନମ୍ବର 1 ଏନ୍ତା ଥିବା। ଆର୍ ମୁଇଁ ଏଟା 6000, ଆର୍ ମୁଇଁ କିନି ଆର୍ ସବୁଟା ନାଇଁ ଖୁଲି କରି ଦେଖେଇ ପାରେ ଯେ, ଫଟୋ ଭିଡିଓ ମାଗଲେ ଦେମା, ଆର୍ ମୁଇଁ ପକେଇ ଦେମି। 6000। ଯେହେତୁ ହଁ, ବହୁତ ଲମ୍ବା ହେଇଯାଏସି ଭିଡିଓ। ଆଉ ଘର ପାଖେ ପୂଜା ବି ଚାଲିଛେ। ଘର ପାଖେ ପୂଜାରେ ଯାତ୍ରା ହଉଛେ, ନାମ ହଉଛେ, ସବୁ ଦେଖି ଯିବାଟା ଆମେ ଭିଡିଓ ବନଉଛୁ। ଆଉ ଭିଡିଓ 6000। 6000 ଟଙ୍କାରେ। ଏଟା ବି 6000। ଏଟା ବି 6000। ଖାଲି ଶାଢ଼ୀ ଦେଖ, 6000ର କେତେ ତାକଡ଼ା ତାକଡ଼ା ଶାଢ଼ୀ ଆର୍ କେନ୍ତା ଫିନିସିଂ ଅଛେ ସଫା। ଯାହାକେ ଯେନ୍ତା ପସନ୍ଦ ଲାଗେ, ଫଟୋ ମାରଲେ ଦିଆଯିବା। ଦିଆଯିବା। 6000। 6000। ଏଇଟା ତ ପୁରା ଉଚ୍ଚା ବାଇ ଦେଇଛେ। ଉଚ୍ଚା ବାଇ ଦେଇଛେ ବି 6000। ନୋ, ଆମକୁ ତାର ମାନେ ଗ୍ରାହକ ଖୁଶ ହେଲେ ମତେ ବହୁତ ଭଲ ଲାଗ୍ସି। ଆର୍ ମୁଇଁ ସବୁ ପୁରା ବେଷ୍ଟ କ୍ୱାଲିଟି ବାଲା ଜାନି, ପୁରା ଏକ ନମ୍ବର କ୍ୱାଲିଟିର, 6000। 6000 ଟଙ୍କା ଦେଖୁନ୍। ଦିଶୁଛେ ବି ଏନ୍ତା, ଏଇଟା ଗୋଟେ ଦେଖୁ ତାଜମହଲ। ଇଟା ବି 6000। କ୍ୱାଲିଟି ତାଜମହଲ ଡିଜାଇନ। ଏଟା ତ ଦେଖିଦେଲେ ଲୋକ୍ ନେଇଯିବେ, କହବାର୍ ତକ୍ ନାଇଁ ଜାନ, ଦେଖିଦେଲେ ନେଇଯିବେ, ଏଟା ନେମୁ। ଦେଖୁନ୍, 6000। ଏଟା ଗୋଟେ କଲର ଦେଖାଲି, ସବୁର ମୋର ଡବଲ ଟ୍ରିପଲ କଲର ଥିସି। ଏଟା ଗୋଟେ ଦେଖୁନ୍, ଧଡ଼ି କଲରଟା ତ ମୁସ୍କିଲ। ତାଜମହଲ ଡିଜାଇନ ଉପରେ ପରୀ ମାନେ ଫେର୍ ଅଛନ୍। ଧଡ଼ି କଲର ବି ଦେଖୁନ୍, ଟି ବ୍ଲୁ ଅଛେ, ମାନେ କପର ସଲଫେଟ କଲର। ବଡ଼ କଲର ହେ। ବଡ଼ କଲର ହେ, 6000। 6000 ଏଟା ବି। ଏଟା ବି ଦେଖୁନ୍, ସବୁ ଏଟା ଏନ୍ତା, ସବୁର ଦେଖେଇ ନାଇଁ ବନେ, ଭିଡିଓ ଲମ୍ବା ହେଇଯିବା। 6000। 6000। ଯାହାକେ ଯେନ୍ତା ପସନ୍ଦ ଲାଗବା, ସେ ଏଟା କହେବା। 6000। ମୁସ୍କିଲ ହେ, 6000 ଟଙ୍କାରେ। 6000। 6000 ଟଙ୍କାରେ। ସବୁ କିସମର ଦେମା 6000ର। କେନ୍ତା ଶାଢ଼ୀ ମାନେ ଜାନ୍ କିନି? କେତେଟା ଭେରାଇଟି ଦେଖ। ଭେରାଇଟି ଦେଖ, 6000। ହପ୍ତା ପୁରା ଡିଜାଇନ ବଦଲି ଡିଜାଇନ ବଦଲି କରି ପୁରା ସବୁ ନୂଆ। ମୋର ନାଇଁ ରହେ, ଆମେ ଜୁନହାର ଦେଖାମି କେନ୍ତା କରି? ମୋର ତ ଶାଢ଼ୀ ଘୁଚି ଯାଉଛନ୍ ଲୋକ୍ ନାଇଁ ନା ବୋଲିକରି। ଭିଡିଓ ଛାଡ଼ବାର 24 ଘଣ୍ଟା ବି ଖତମ। ଖତମ ହେଇଯାଉଛେ। 6000। 6000 ଟଙ୍କାରେ ଦେଖୁନ୍ ଆପଣ। କେତେଟା କଲର ଦେଲେ, ଗୋଟେ ଗୋଟେ ଡିଜାଇନ କେତେଟା କଲର। ଆର୍ ଶାଢ଼ୀ ବି ପୁରା ବହୁତ ଗର୍ଜିୟସ୍ ଲାଗୁଛେ। ଯେ ବି ଥରେ ଦେଖବା, ଇଟା ନେମି ନ ଆର୍ ଦୁସରା ନାଇଁ ଯେନ କଥା ଆଗକେ ନାଇଁ ନ, ସରିଯାଉ ବଲବା। 6000। 6000 ଟଙ୍କା ମାତ୍ର। ଇଟା ବି ଦେଖୁନ୍, ଗୁଟେ ଅଫିସର କଲର, ଆର୍ ପୁରା ଏକଦମ ସଲିଡ ଟା, ଯେନ୍ଟା କି ନମ୍ବର 1, ନମ୍ବର 1, ନମ୍ବର 1। ଏଟା ଫେର୍ ସୂତା ଫୁଲ ଦେଇଛେ, ମାନେ ଆର୍ ଟିକେ କଡ଼ା ଏ। କ୍ୱାଲିଟି। ଏଟା ଦିଶୁଛେ ଦେଖୁନ୍। ଆର୍ ତାର ପରେ ତାର ଆଁଚଲ ବି ଦେଖୁନ୍, କେନ୍ତା ଘେଚ୍ ପଡୁଛେ ଆଁଚଲ। ସବକନ ଅଲଗା ଲାଗୁଛେ। ଅଲଗା ଲାଗୁଛେ। ଆର୍ ଏଟା ପୁରା ସେ ଅଫିସ ପାତି ଯିବାର କଲର, ଏ ଶାଢ଼ୀ ପିନ୍ଧେ ବେଲେ ଚୌକି ଯେନ୍ତା କହସନ୍ ଛାଡ଼ି ଦେଲେ, ଏନ୍ତା ଛାଡ଼ି ଦେଲେ। ହେନ୍ତା ସେ ଶାଢ଼ୀ ଏଟା। 6000। 6000 ଟଙ୍କା ଦେଖୁନ୍ ଆପଣ। ତାପରେ ଦେଖୁନ୍, ପୁରା ସେ ଦର୍ପଣ ଭଳିଆ ଦିଶୁଛେ ଦେଖ ପ୍ରିଣ୍ଟ, ପୁରା ଛଅ ଧଡ଼ିର କେନ୍ତା ଲାଗୁଛେ। ସୁପାରୀ ଧଡ଼ି ଗୁଟେ ମିକ୍ସ ରେ ଅଛେ। ମିକ୍ସ ଅଛେ। ଆର୍ ଏଟା ତାର ଆଁଚଲ ଦେଖୁନ୍। ଏଟା ସେ ଦର୍ପଣ ଶାଢ଼ୀ। ଦର୍ପଣ ଶାଢ଼ୀ ପୁରା ଦେଖଲେ ନାଇଁ ଜାନବେ କି ପୁରା ନିଆଁ ଭାଇ ଜଲୁଛେ ଶାଢ଼ୀ। ପୁରା ହେତକିରି ଅଛେ। ଆଁଚଲ। ଆର୍ ଦାମ ବି ତାର ବହୁତ ଠିକ୍ ଅଛେ, 6500। ମାତ୍ର? ମାତ୍ର 6500। ସଲିଡ ଅଛେ ପୁରା। ଇଟା ବି ଦେଖୁନ୍, ଛଅ ଧଡ଼ି ଟି ବ୍ଲୁର କେନ୍ତା ଗୋଟେ ସେ ଡିଜାଇନଟା ଖାଲି ଦେଖୁନ୍, କାଣା ସଉକ ନା କରବେ, ପସନ୍ଦ କରବେ ଶାଢ଼ୀକେ। ଦେଖୁନ୍, କେନ୍ତା ଡିଜାଇନ ହେଇଛେ ପୁରା। ବୁଝୁଥିବେ। କ୍ଲିୟର, କ୍ଲିୟର ପୁରା। ଏଟା ତାର ଆଁଚଲ, ଆଁଚଲ ଦେଖୁନ୍। ପୁରା ଝୁଟି କାଟଲା ଲେଖା। ଝୁଟି କାଟଲା ଭିତରେ ହେଇଛେ। ଆର୍ ଏଟା ତାର ବଡି। ଏଟା ବି ସେ ଟି ବ୍ଲୁ କଲର। ଟି ବ୍ଲୁ କଲର। ଦାମକିଆ କଲର। ଦାମକିଆ କଲର। 6500। ମାତ୍ର 6500ରେ ଛଅ ଧଡ଼ି। ଆଉ ଇଟା ତ ଇତାର ବାବଦରେ କାଣା କହେମି, କେ ଜାନେ, ଇଟା ମୁଇଁ 70-80 ପିସ୍ ବିକିଥିମି ନ। ଯେନ୍ ଥର ଆସି ସରି ଯାସି, ଯେନ୍ ଥର ଆସି ସରି ଯାସି। ଆଇ ଶାଢ଼ୀ ଲାଗି ଲୋକ୍ ଜୁଗିଥିସନ୍। ଲୋକ୍ ଜୁଗିଥିସନ୍। ଆର୍ ଫେର୍ ଆଇଲା ନ ବୋଲି। ଆଇଲା ନ କା, ପଇସା ପଠେଇ ଦେସୁଁ ବୋଲଛନ୍ ଅନଲାଇନ ରେ ଯେନ୍ତା। ଏଟା ଖାଲି ଆଁଚଲ। ଖାଲି ନଜରରେ ପଡ଼ିଲେ ସାଙ୍ଗେ ସାଙ୍ଗେ ବୁକ୍ ହେଇଯିବା। ଆରେ ତାର ବଡି। ଏଟା ତାର ବଡି ଦେଖୁନ୍। 6500 ମାତ୍ର। କାଣା ନାଇଁ ଯିବ 6500 ଶାଢ଼ୀ? ଏନ୍ତା ଶାଢ଼ୀ ମିଲବା ବେଲେ। ଏନ୍ତା ଶାଢ଼ୀ ମିଲବା ବେଲେ 6500। ଇଟା ବି ଗୁଟେ ଦେଖୁନ୍। ଇଟା ବି ଏନ୍ତା ଅଛେ, 6500 ର। ଛଅ ଧଡ଼ି। ଛଅ ଧଡ଼ି। ଇଟାର କଲର ଅପସନ ଅଲଗା ଅଛେ, ଦେଖେଇ ଦଉଛେ। ଡିଜାଇନଟା ଅଲଗା ଅଛେ। ଏଟା ତାର ଆଁଚଲ। ଆଁଚଲ। ଆର୍ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 6500। ଏଟା ବି ଦେଖୁନ୍, କେଡ଼େ କେଡ଼େ ଶାଢ଼ୀ ଦେଖୁନ୍, 6500। 6500। ଏ ଦେଖ, ବ୍ଲାଉଜ ପିସ୍ ତ ସବୁଦିନ ଅଛେ। ବ୍ଲାଉଜ ପିସ୍ ବି ମାଛ ଧଡ଼ି। ମାଛ ଧଡ଼ି। 6500। ଇଟା ବି ତାର ଭଳିଆ ଶାଢ଼ୀଟେ, ଇଟା ବି ଏତ୍କି ଅଛେ। ଭରି ଭରି କାମ ପୁରା। ଦେଖୁନ୍ ନ, ଶାଢ଼ୀ ଦେଖଲେ କେଭେ କ୍ୱାଲିଟି ହଁ, କିଏ ନା ବନି ପାରନ୍। ଏଟା ତାର ଆଁଚଲ। ଆଜ ତକ ରେକର୍ଡ ଖରାପ ନୁହେଁ। ନୁହେଁ ହୁଏ, ନୁହେଁ ହୁଏ, ନୁହେଁ ହୁଏ। ଦେଖୁନ୍ ଆଁଚଲ। ଆଉ ଫେର୍ ଆର୍ ଜୁଡ଼ି ହଉଛନ୍ ଜହ ଜହ ତାର ମାନେ ନୂଆ ଗ୍ରାହକ। ନୂଆ ଗ୍ରାହକ ମାନେ 6500। ବିହା ସିଜନ ଲାଗି ଇନ ନେମା, ଇ କାଣା ତିହାର ବାହାର ପଡଲେ। ସବୁବେଲେ, ସବୁବେଲେ। ନିନ୍ଦା ନାଇଁ, ଗ୍ରାହକ କେ ନିନ୍ଦା ନାଇଁ, ସବୁବେଲେ। ଏଇଟା ଗୋଟେ ଦେଖୁନ୍। କେନ୍ତା କଲର ହେଇଛେ ତାର, ଫେର୍ ତଲେ ରାମା ଗ୍ରୀନ କଲର, ସେ ବାନ୍ଧ ବାନ୍ଧରା ମିତାଲ ତାନେ କଲର କରିଛେ ହେନ୍ତା। ଏଇଟା ସେ ଆମର ସିଙ୍ଗର ଅର୍ଚ୍ଚନା ପାଢୀ ଏନ୍ତା। ଅର୍ଚ୍ଚନା, ବେସ୍, ବେସ୍, ଏଇଟା ଦେଖୁନ୍। ପିନ୍ଧି ଦେଇଛନ୍ ଯେ ଏନ୍ତା ମାଗୁଛନ୍ ଲୋକ୍। ମାଗୁଛନ୍, ମାଗୁଛନ୍। ଆଁଚଲ ଦେଖୁନ୍, ଦେଖୁନ୍, ଆଁଚଲ ପଡ଼ିଛେ। ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍। ମାତ୍ର 7000। 7000 ଟଙ୍କାରେ ଦେଖୁନ୍ ଆପଣ। କିରେ ଶାଢ଼ୀ ଭିତରେ ଲାଗୁଛେ, ତଲେ ଗୁଟେ ଡିଜାଇନ, ମଝିରେ ତ ଅଛେ ଏତ୍କି କାମ, ଫେର୍ ତଲେ ଅଲଗା କଲର ଫେର୍ ଭରା ହେଇଛେ। ଏନ୍ତା। 7000 ମାତ୍ର। ମାତ୍ର 7000 ଟଙ୍କା। ଏଟା ଗୁଟେ ଦେଖୁନ୍, କଲର ଅପସନ ଅଲଗା ନା ଖୋଲେ ନା ସମାନ। ହେ ଟାଇପର ଶାଢ଼ୀ। ହେ ଟାଇପର, 7000। 7000 ଟଙ୍କା ପୁରା ହେଇଟା ତ। ହଁ, ହେଇଟା। ଏଟା ଟିକେ ଅଲଗା ଅଛେ, ଖାଲି ଦେଖମା ଟିକେ। ଏଟା ବି ଗୁଟେ ଭଲ୍ ଡିଜାଇନଟେ ଅଛେ। ଡିଜାଇନ ଅଲଗା, ଏଟା ଦେଖମା। ଏଟା ଦେଖମା ଟିକେ। ହେନ୍ତା ଧଡ଼ି ତ ବନିଛେ, ବାକି କ୍ୱାଲିଟିରେ ଟିକେ ଦେଖମା ବୋଲି ଖୋଲୁଛେଁ ଏଦେ। ଡିଜାଇନ ଅଲଗା ଅଛେ। ଡିଜାଇନ ଅଲଗା ଅଛେ। ଏଟା ତାର ଆଞ୍ଚଲ। ଦାମ ସେ ପଡ଼ବା କେଁ? ଦାମ ସମାନ ହେ। 7000 ଏଟା ବି, ମାତ୍ର 7000। ଏଡ଼କି ଏଡ଼କି ଶାଢ଼ୀ 7000 ନଉଛନ୍ ବେଲେ କେଡ଼େ ତାର ମାନେ ଏଟା ଅଛେ। ଶସ୍ତା ପଡୁଛେ ଭାବୁନ୍। ହଁ। ଆର୍ ଜଲଦି ଜଲଦି ଆସୁନ୍। ଆର୍ ଲେଟ୍ ନାଇଁ, ଆର୍ ଲେଟ୍ ନାଇଁ କରୁନ୍। ମତେ ଦୋଷ ନାଇଁ ଦେବେ। ବୁକିଂ କରୁନ୍। 7000। 7000 ଟଙ୍କା ମାତ୍ର। ଆର୍ ଏଇଟା ତ ଶାଢ଼ୀଟେ ହେଇଛେ, ଏଇଟା ଘାଏ ଆମେ ରିଲ୍ସ ବନାଲୁ ଯେ। ହଁ। ଅଲଗା କିସମର ତାର ମାନେ ଫେର୍ ଟିକେ ଆଏଲା ଯେ, ଏଇଟା ଟିକେ ସେନ୍ତା ଅଛେ, ହଁ। ବଢ଼ିଆ ଆର୍ ଟିକେ କ୍ଲିୟର ଅଛେ। ଧଡ଼ି ଟିକେ ଦେଖୁନ୍। ଧଡ଼ି ଦେଖୁନ୍। ଆର୍ ତାର ଆଞ୍ଚଲ ବି ଦେଖୁନ୍। ଖାଲି ଧଡ଼ି ତ ଦେଖଲେ ଆଞ୍ଚଲ ବି କେନ୍ତା ଲାଗୁଛେ। ଜାଗର ତାର ସାଙ୍ଗେ ସାଙ୍ଗେ ନର୍ତ୍ତକୀ ନାଚୁଛନ୍ ଅଛେ ତାର ଯେ ମୁଇଁ ବି ପୁରା ଯେ ଜାଗରଟେ ପୁରା ଜଲୁଛେ ଏଡ଼େଟେ। ଏ ସେ ଡିଜାଇନର ଶାଢ଼ୀ। ଏଇଟା ତାର ବଡି। ଆଠ ଧଡ଼ିରେ ଅଛେ। 8800। ବହୁତ ବଢ଼ିଆ ଅଛେ ଦେଖୁନ୍। ମାତ୍ର 8800। ଏଇଟା ଦେଖୁନ୍। ଯେ ବି ନେବା କି ସେ ଖୁଶ ହେଇଯିବା ପୁରା। ପୁରା ସେ ଶୋରୁମ ନୁ ବଡ଼ କ୍ୱାଲିଟି ଶାଢ଼ୀ ଏଇଟା ଦେଖୁନ୍। ଆର୍ ସେମାନେ କଥା ହେତେ ଯିବେ ଯେ ଦୁଇ ଲୋକ ଆଇଥିବେ ବୋଇଲେ। ଏନ୍ତା ଶାଢ଼ୀରେ ଏତ୍କି ଶସ୍ତାରେ ଶସ୍ତାରେ କେନ୍ତା ପାଇଲୁ ବୋଲି କରି। ଏଇଟା ଗୋଟେ ଡିଜାଇନ ଦେଖୁନ୍। ପୁରା ହୋଲସେଲ ରେଟ୍। ହୋଲସେଲ ରେଟ୍, ଆମର ତ ହୋଲସେଲ ରେଟ୍। ଆମେ ଏନ୍ତା ନାଇଁ, ହୋଲସେଲ ରେଟ୍। ଯେ କଷ୍ଟମର ଆଇଲେ ବି ହୋଲସେଲ ରେଟ୍, ଆର୍ ଗ୍ରାହକ ହେଲେ ବି ହୋଲସେଲ ରେଟ୍। Wholesale rate. ଠିକ୍ ଦେଖିଥିଲେ ବୋ। ଏଇଟା ଗୋଟେ ଦେଖୁନ୍ ଶାଢ଼ୀ। ଇ ଧଡ଼ି ଦୀପ ଡିଜାଇନ। ଇ ଶାଢ଼ୀ ଲାଗି ଲୋକ୍ ମାଡ଼ ହଉଛନ୍ ବାକିଟା, ଯେନ୍ତା କହେସନ୍। ଇତାର ଶାଢ଼ୀ ଡିଜାଇନ ବି ଦେଖ, ଆଞ୍ଚଲ। ଆଞ୍ଚଲ। ଆଉ ତାର ଧଡ଼ି ତ ଗୋଟେ ଫେର୍ ନୂଆ, ନୂଆ ବୋଇଲେ ହେଲାନ, ବାକି ବହୁତ ମାଗୁଛନ୍ ଇଟା। ଚଉଡ଼ା ଧଡ଼ି, ଧଡ଼ି କମ୍ ବାଲା। ଧଡ଼ି କମ୍ ବାଲା। 7000 ମାତ୍ର। ମାତ୍ର 7000। କଲର କେନ୍ତା ଲାଗୁଛେ ଆର୍ କେନ୍ତା ଡିଜାଇନ ହେଇଛେ କାମ। ମାତ୍ର 7000। ମାତ୍ର 7000 ଟଙ୍କା। ତାହାରୁ ଆସିଲା ଆଜିର କ୍ୱାଲିଟି ଶାଢ଼ୀ। କ୍ୱାଲିଟି ଶାଢ଼ୀ। ଇଟା ଗୋଟେ ଦେଖୁନ୍। ଇଟା ବି ହେ ଟାଇପର ଶାଢ଼ୀ। ଇଟା ବି ହେ ଟାଇପର ଶାଢ଼ୀ ହେ। କଲର ଅଲଗା। କଲର ଅଲଗା। ବାକି ଇଟା ତାର ଧଡ଼ିଟା ଅଲଗା କଲର ଅଛେ, ଆର୍ ଟିକେ କଫି ଧଡ଼ି ବି ଭଲ୍ ଲାଗୁଛେ। ଇଟାର ଆଞ୍ଚଲ, ହଁ, ଇଟାର ଆଞ୍ଚଲ ଆର୍ ଟିକେ ଅଲଗା ଅଛେ। ଆର୍ ଇଟା ତାର ବଡି। ତାର ବଡି। ସୂତା କିନି ସେ ପାଟ ସୂତା ମିତା ଲାଗୁଛେ, ଏତ୍କି ଫାଇନ୍ ଅଛେ ପତଲା। ପୁରା ସଫା ଦିଶୁଛେ। ମାତ୍ର 7000। ଜବରଦସ୍ତ ଅଛେ। ଜବରଦସ୍ତ ଅଛେ, କଲର ବି ଦେଖ ନା କେନ୍ତା ଲାଗୁଛେ ଯେ। ଇଟା ଗୋଟେ ନୂଆ ଅଛେ, ଇଟା ପହଲା ଥର। ପହଲା ଥର ଦେଖୁନ୍। ଆଉ ଇ ଶାଢ଼ୀକେ ବୁକ୍ ହେଇଗଲାନ, ବାକି ଫେର୍ ଘାଏ ଦେଖଉଛୁ। ଦେଖଉଛୁ, ଯେ ଯେନ୍ତା କହେବେ। କହେବେ ଫେର୍ କଥା ହେମା, ଦେଖେ ଦେଖିଥାଉନ୍, ଭିଡିଓରେ ଦେଖେ ଦେଖିଥାଉନ୍। ଏଇଟା ଦେଖୁନ୍, ଏଇଟା ଦେଖୁନ୍, ଆଞ୍ଚଲ। ମାଛରେ ମାଛ। ଆଉ ତାର ବଡିର ସିଷ୍ଟମଟା ଟିକେ ବୁଝବେ, ଟିକେ। ହାତୀ କି ସୱାରୀ। ହାତୀ କି ସୱାରୀ, ଫେର୍ ଉପରେ ହାତୀ, ହରିଣ, କାଁ କାଣା ସବୁ ସବୁ ଅଛେ। ଜୀବଜନ୍ତୁ, ହାତୀ କି ସୱାରୀ ଶାଢ଼ୀ ଦେଖୁନ୍। ମାତ୍ର 7500। ମାତ୍ର? ମାତ୍ର 7500। ଯେନ୍ ଶାଢ଼ୀରେ ମୁଇଁ 9000 କି 10,000। ହଁ, ବାଗିର୍ ଅଛେ। ଠିକ୍ ଅଛେ, ଗ୍ରାହକ ଆଉ ନା ନଉନ୍ ଯେ ଖୁସ୍ ହେଇକରି ଯାଉନ୍, ମତେ ହେଟା ଜହ ଭଲ୍ ଲାଗ୍ସି। ଇଟା ଗୋଟେ ଦେଖୁନ୍। ଏଟା ଗୋଟେ କିସମର ସପ୍ତା। ସପ୍ତା, ଗୋଟେ କିସମର। ହାଫ ସପ୍ତା। ହାଫ ସପ୍ତା। ଏଟା ତାର ଆଞ୍ଚଲ। ଏ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା, ତାର କ୍ୱାଲିଟି। ଦେଖୁନ୍। ଆଉ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 5700, ହେଡ଼କି ସପ୍ତା ଶାଢ଼ୀ ବି। ମାତ୍ର? ମାତ୍ର 5700। ମୁସ୍କିଲ ହେ ଦେଖୁନ୍। ମୁସ୍କିଲ ପୁରା। ଲୋକ୍ କହୁଥିବେ ପରେ କହେଲେ, ଇନ ଗଲେ କଥା ପକଉଥିବେ, ଇଏ ବାପରେ ବୋଲୁଥିବେ। କେନ୍ତା ଶସ୍ତାରେ ଏତ୍କି ଦେଇଦେଲେ ବୋଲି। ଦେଲା ବୋଲିକରି। ଡବଲ ସପ୍ତା, ମାଛ ଧଡ଼ି। ମାଛ ଧଡ଼ି। ଡବଲ ଧଡ଼ି। ଏଇଟା ଗୋଟେ ଦେଖୁନ୍, ଡବଲ ଧଡ଼ି, ଦୁଇଟା ସପ୍ତା ଅଛେ। ଏଇଟା ଆଞ୍ଚଲ ବି ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ସବୁଥି। ଏ ଦେଖୁନ୍ କେନ୍ତା ଲାଗୁଛେ। ତ ସେ ପୁରା 8-9 ହଜାର ଟଙ୍କା ଶାଢ଼ୀ ବାଇ ଦିଛେ। ଦିଶୁଛେ ହେନ୍ତା ଆଏ ବି। ବାକି ଆମେ ହୋଲସେଲ ରେଟ୍ ଲଗାମା ପରେ। ପୁରା ଠିକ୍ ରେଟ୍ ଯେନ୍ତା ଲଗାମା। 6800। ମାତ୍ର? 6800। କଷ୍ଟମର ଖୁସ୍ ନାଇଁ ହେଇଯିବେ, ଏତ୍କି କେନ୍ତା ହଉଛେ ବୋଲିକରି। ଏତ୍କି ଶସ୍ତାରେ ମିଲୁଛେ। ମିଲୁଛେ ବୋଲିକରି। ହଁ। ଏଇଟା ଗୋଟେ ଦେଖୁନ୍। ଲୋକ୍ ପାଞ୍ଚଟା ଦୁକାନେ ବାଉନି କରି ଲହରୀ ସପ୍ତାରେ ଫେର୍ ତଲେ ତଲେ ଲହରୀ, ଉପରେ ଲହରୀ, ଉପରେ ଲହରୀ। ଆଉ ଏଇଟା ତାର ଆଞ୍ଚଲ, ଏଇଟା ତାର ଆଞ୍ଚଲ। ପାଞ୍ଚ ଧଡ଼ିରେ। ପାଞ୍ଚ ଧଡ଼ିରେ। ଆଉ ଏଇଟା ତାର ଦେଖୁନ୍। ବଡିଟା ଦେଖୁନ୍। 7000। ତାପରେ ବହୁତ ହି ବଢିଆ ଅଛି। ଦେଖୁନ୍, ଟ୍ରିପଲ ସପ୍ତା ମାତ୍ର 7000 ଟଙ୍କା। 7000। ତାରପରେ ଦେଖମା। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍। ତଲେ ଉପରେ ସପ୍ତା ତ ଅଛେ, ବାକି ତିନ୍ କଲର ଅଛେ, ଲାଇଟ୍ କଲର କେନ୍ତା। ଡବଲ ଧଡ଼ି, ମାଛ ଧଡ଼ି, ଡବଲ ସପ୍ତା। ଡବଲ ସପ୍ତା। ଆଉ ଏଇଟା ଦେଖୁନ୍ ତାର ଆଞ୍ଚଲ। ଏକ ନମ୍ବର ଶାଢ଼ୀ ନା। ଆଞ୍ଚଲ ଦେଖ କେନ୍ତା ହରିଣ, ତାର ମାନେ ମଜୁରଟେ ଅଛେ ଯେ। ମଜୁର ଦେଖୁନ୍। ପଛାଡ଼ ମୁଡ କରିଛେ, ଲେକିନ୍ ଉଡ଼ିକରି ପଲାବା କେ ବଲବ। ଏ ଦେ ପୁରା ରେଡି ବଲବ। ରେଡି ହେଇଛେ, ହଁ। ହଁ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍। ମାତ୍ର 8000। ସଲିଡ ଅଛେ ଆଜ୍ଞା, ଯେନ୍ ମାତ୍ର 8000। ଗ୍ରାହକ ଆସୁନ୍, ହୋଲସେଲ ରେ ନଉନ୍ ଖାଲି। ଚମକୁଛେ ଶାଢ଼ୀ ମାନେ ପୁରା। ଏଇଟା ତ ଶାଢ଼ୀଟେ ହେଇଛେ, ତାର କପଡ଼ା ବୁନକର ବି ଏକ ନମ୍ବର ଅଛେ। ନା ଦିଆ କେ ତାହାକେ ଲୋଭ ଲାଗୁଥିବା। ଲୋଭ ଲାଗୁଥିବା। ଇତାର ଆଇଥିଲା ଦୁଇ ପିସ୍ ଯେ, ଗୁଟେ ପିସ୍ ବିକି ସାରିଲନ ଭିଡିଓ ନା କରବାର ଆଗରୁ, ଭିଡିଓ ନା କରି ପାରି। ଆଉ ଇତାର ଆଞ୍ଚଲ ଦେଖୁନ୍, ଖାଲି ଆଞ୍ଚଲ ଦେଖୁନ୍ କହବେ। କଲସ ଡିଜାଇନ ଅଛେ। କେତେ ବଡ଼ ଆଞ୍ଚଲଟେ ପଡ଼ିଛେ ପୁରା। କଲର ଭର୍ତ୍ତା ହେଇଛେ, ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍। 8300। ଷ୍ଟାର ସପ୍ଟା। ଗୁଲାପ ଫୁଲ ମାନେ ପୁରା ଦେଖୁନ୍, ପୁରା ସେ ତୁଲି କରି ନେମୁ, ମୁଡ଼ା ଖୁଚମୁ ବଲବେ, ହେନ୍ତା। ହେନ୍ତା ଗୁଲାପ ଫୁଲ ଦେଖୁନ୍। କରୁଥିବା କେଁ ବଲବେ? ହଁ, ହଁ, ହେନ୍ତା କରବେ। ଏ ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ସପ୍ଟା ଅଛେ, ତଲେ ତ ଅଛେ ବଡ଼ଟା, ଫେର ଉପରେ ଟିକେ ଅଛେ। ଏଟା ତାର ଆଁଚଲ ଦେଖୁନ୍। ତାର ଆଁଚଲ ଦେଖୁନ୍। କେନ୍ତା ଆଁଚଲଟେ ପଡ଼ିଛେ, ପୁରା ବଡ଼ ଶାଢ଼ୀର ଆଁଚଲଟେ ପଡ଼ିଛେ, ଆର୍ ବଡ଼ ଶାଢ଼ୀ ବି ହେ। ସାଇନିଂ ମାରୁଛେ। ଆର୍ ଏଟା ତାର ବଡି। ଷ୍ଟାର ସପ୍ଟା ବି ଅଛେ। 9300। ସଲିଡ ଅଛେ ଆଜ୍ଞା। 9300। ତାପରେ ଏଟା ଯେ ନେବାକେ ନି ଗୋଟେ, ଏଟା ସୂତା ଫୁଲ ଅଛେ, ଆର୍ ଫେର ଫୁଲ ଧଡ଼ି ମାଗୁଛନ୍ ଇହାଦେ, ସୁପାରୀ ଫୁଲ ଦିଅ ବୋଲୁଛନ୍। ମାଛ ଧଡ଼ି କେତେ ପିନ୍ଧମୁ ଆଜ୍ଞା ବୋଲୁଛନ୍, ହେନ୍ତା ବୋଲୁଛନ୍। ଧଡ଼ି ବଦଲେ ବଦଲେ। ବଦଲେ ବଦଲେ ପିନ୍ଧୁଛନ୍। ସେ ମାଛ ଧଡ଼ି ସବୁ ଶାଢ଼ୀ ହେଇଯାଉଛେ ବୋଲୁଛନ୍। ଏଟା ଗୋଟେ ଦେଖୁନ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟା, ଫେର ଆଉ ଗୋଟେ ସପ୍ଟା ଅଛେ। ଦିଲ ସପ୍ଟା, ପାନ ପତର ସପ୍ଟା। ପାନ ପତର ସପ୍ଟା। ଫେର କଲର ଦେଖୁନ୍ କେନ୍ତା ଲାଗୁଛେ ଯେ। ଏଟା ତାର ଆଁଚଲ। ଏଟା ଦେଖଲେ ତାର ଆଁଚଲ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଆଁଚଲ। ଆର୍ ଏଟା ତାର ବଡି। ଏଟା ତାର ଲାଇଟ କଲରରେ କେତେ ଡିଜାଇନର ସପ୍ଟା ବନିଛେ ଦେଖୁନ୍। ତାର ଦାମ ଫେର ଦେଖ କହୁଛେଁ, ମାତ୍ର 9000। ବହୁତ ବଢ଼ିଆ। ପୁରା ଜୋଙ୍ଗରା ମିତାଲ ହାଉ କରୁଛେ ତାର ଲାଇଟ। ସେ ଯେନ୍ତା ଦେଖବେ ପୁରା କୋଇଲା ପହଁଟି ଥିସି। ପହଁଟି ଥିସି। 9000। 9000 ଭାଟି ଆଇଥିସି ଯେନ୍ତା ବୋଲସନ୍। ଏଟା ଗୋଟେ ଦେଖୁନ୍, ହେନ୍ତା ଡବଲ ସପ୍ଟା। ଏଟା ଗୋଟେ ଦେଖୁନ୍, ଏଟା ବି କେତେ କଷ୍ଟଲି ଅଛେ ଦେଖୁନ୍। ପୁରା ନୂଆ ଡିଜାଇନ ସପ୍ଟା। ନୂଆ ଡିଜାଇନ ମାନେ ସବୁ ନୂଆ ଡିଜାଇନ। ଏଟା ତାର ଆଁଚଲ। ତାର ଆଁଚଲ। ଆର୍ ଏଟା ତାର ବଡି। ଏଟା ତାର ବଡିରେ ଦେଖୁନ୍। ଶାଢ଼ୀ ଦେଖଲେ ନାଇଁ ନାଇଁ ଯିବେ, କେଁ ହଉଛେ ନା ଦଉଛେ 9000 ଟଙ୍କା, ଖାଲି ମାତ୍ର 9000 ଟଙ୍କା। 9000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏଟା ଗୋଟେ ଆଉ ଗୋଟେ ତଲେ ଯେନ୍ ଦେଖେଇଥିଲେ ଡିଜାଇନ, କଲର ଅଲଗା, ମେହେନ୍ଦି କଲର। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, ତାର କଲର ଖାଲି ଅଲଗା। କଲର ଅଲଗା ଅଛେ, ବାକି ଟିକେ ମଝିରେ ଡିଜାଇନ ଟିକେ ଅଲଗା ଅଛି, ନାଇଁ? ଅଛି। ଡିଜାଇନ ତଲିଟା ଅଲଗା ନାଇଁ ନ। ସପ୍ଟା ବି ଅଲଗା ଅଛି। ଏ ଦେଖୁନ୍ ତାର ଆଁଚଲ। ଆଁଚଲ ବି ଗୋଟେ ଦେଖୁନ୍ ସିନେରୀ ବାନ୍ଧରେ ପଡ଼ିଛେ, ବଢ଼ିଆ ଲାଗୁଛେ, ମଜୁର ମଜୁର ହେଇ ଚାରି ଫାଲେ। ଆର୍ ଏଟା ତାର ବଡି। ଏଟା ବଡିରେ ଦେଖୁନ୍। 9000। 9000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏଟା ଗୋଟେ ଦେଖୁନ୍, ଡବଲ ଲହରୀ, ଇଟା ମାନେ ତାର ସପ୍ଟାରେ ଫେର ଗୋଲ ଗୋଲ ସପ୍ଟା ଫେର ସେଟା ଅଛେ ଡିଜାଇନ। ଦେଖୁନ୍ ତାର ତ ସବୁଟା ତ ଜାନଲେ, ଦେଖଲେ ଜାନବେ, ଏଟା ତାର ଆଁଚଲ। ଦେଖୁନ୍ ଆଁଚଲ। ଆଁଚଲ ବି କିଛି କମ୍ ନାଇଁ ନ, ମସ୍ତ ଆଁଚଲଟେ ପଡ଼ିଛେ। ଆର୍ ଏଟା ତାର ବଡି। ଏ ତାର ବଡି ଦେଖୁନ୍। 9500। ଦୁଇ ଧାଡ଼ି ସପ୍ଟା ଅଛେ ରେ, ବହୁତ କାମ ଅଛେ। 9000। ଆର୍ କପଡ଼ା ବି ପୁରା ସ୍ମୁଥ ଅଛେ, ପୁରା ଫାଇନଟା। Best quality. Best quality. ଏଟା ଗୋଟେ ଦେଖୁନ୍। ଏଟା ରେଟ୍ ନାଇଁ କହେ, ବାକି ଦେଖିଥାଉନ୍ ଟିକେ। ଯେନ୍ଟା ଘାଏ ଥରେ ଆଇଥିଲା କେ ଯେଟା। ହଁ, ଏଟା ସେଟା ସରିକି ଫେର୍ ନୂଆ ହେଲାନ, ବୋଲେ ଫେର୍ ଏଟା ସେ ଶାଢ଼ୀ ଯେନ୍ ଲୋକ୍ ଶାଢ଼ୀ ଯେ ନେବାକେ ନି, ବାର ବାର ଆଏବା ହୋ, ଏନ୍ତା ଶାଢ଼ୀ ବୁନିଛେ ହେ। ଆଁଚଲ। ଆଁଚଲ। ଏଟା ସେ 24 କ୍ୟାରେଟ ବୋଲ। 24 କ୍ୟାରେଟ ବେସ୍। ଏଟା ତାର ବଡି। ବଡିଟା ଦେଖୁନ୍, ତାର ମାଛ ଦାମ ନାଇଁ କୁହାଯାଏ। ମାଛ ଦେଖଲେ ଜାନି ପାରବେ, ଦାମ ନାଇଁ କୁହାଏ, ବାକି ହୋଲସେଲ ରେଟ୍ ଲାଗବା। ହୋଲସେଲ ରେଟ୍ ଲାଗବା, ହୋଲସେଲ ରେଟ୍ ଲାଗବା, ଆମରଟା ହୋଲସେଲ ରେଟ୍ ଲାଗବା। ଏଟା ଗୋଟେ ଦେଖୁନ୍। ହେ ଡିଜାଇନ ହେ, କଲର ଅଲଗା ଅଛେ। ଆଜ ହନା ଖୁଲେନ, ଏଟା ଦାମ ନାଇଁ କହୁନ୍। ଫଟୋ ମାଗଲେ ମିଲିଯିବା। ମିଲିଯିବା, ଦିଆଯିବା, ସବୁ ଦିଆଯିବା। ଏଟା ଗୋଟେ ଦେଖୁନ୍। ଏଟା ବି ମୁଇଁ ଏନ୍ତା ନାଇଁ କହେ ତାର ଦାମ, ଦେଖିଥାଉନ୍। ଦେଖିଥାଉନ୍, ଫଟୋ ମାଗଲେ ଫଟାଫଟ ମିଲବା, ଦାମ ସାଙ୍ଗେ ମିଲିଯିବା। ଆର୍ ଏଟା ଗୋଟେ ଦେଖୁନ୍, ତିନ୍ ଲାଇନ ସପ୍ଟା। ଷ୍ଟାର ସପ୍ଟା ଗୋଟେ, ଅଲଗ ଅଲଗ ସପ୍ଟା ଗୋଟେ ଅଛେ। ଆର୍ ଶାଢ଼ୀ ଯେ ପିନ୍ଧଲେ କି ଦୁରିଆନୁ ପୁରା ଫୋକସ ହେବା। ଏଟା ସେ ଦଶହରା ମାସର ଶାଢ଼ୀ। ଦଶହରା ମାସର ଶାଢ଼ୀ। ଏ ଦେଖୁନ୍ ତାର ଆଁଚଲ। ଆଁଚଲ। ଆର୍ ଏଟା ତାର ବଡି। ଏଟା ତାର ବଡି। ପିନ୍ଧିକିରି ବାହାରଲେ ଲୋକ୍ ପଚରଉଥିବେ, କେନ୍ ଆନିଛୁ ସେ ଶାଢ଼ୀଟା ବୋଲି। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦେଖୁନ୍, ଷ୍ଟାର ସପ୍ଟା ଟିକେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ପାଖୁ ଦେଖଲେ ହିଁ ଜାନି ପାରବେ କେନ୍ କ୍ୱାଲିଟି ଅଛେ। 9500। 9000। ତିନ୍ ଲାଇନ ସପ୍ଟା ଅଛେ, 9500। ବହୁତ ବଢ଼ିଆ ଅଛେ। ଶସ୍ତା ଅଛେ। ଆର୍ ଏଟା ଗୋଟେ ମୋର୍ ଦୁକାନ କେ ଏଟା ପହଲା ଆଇଛେ। ଆଜିର ଲାଷ୍ଟ କଲେକ୍ସନ। ଲାଷ୍ଟ କଲେକ୍ସନ, ଖାଲି ଦେଖିଥାଉନ୍। ଡବଲ। ଏନ୍ତା ଅଛେ, ଡବଲ ଡବଲ ମାଛ ଦୁଇ ସାଇଡ ରେ। ଦୁଇ ସାଇଡ। ଫିର ମଝିରେ ଗୋଟେ ସପ୍ଟା ଲାଇନ ଟେ ଅଛି। ମିଲନ ସପ୍ଟା। ମିଲନ ସପ୍ଟା, ଏ ଦେଖୁନ୍। ତା ଯେନ୍ କ୍ୱାଲିଟି। ପୁରା ଏଟା ଆଁଚଲ ଦେଖୁନ୍, ଆଁଚଲ ଦେଖଲେ ତ ପାଟ ଶାଢ଼ୀ କେ ପାଟ ଶାଢ଼ୀ ମିତାଲ କହେବେ। ଆର୍ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। ମିଲନ ହେଇକରି ଦେଖୁନ୍, ଡବଲ ମାଛ ସପ୍ଟା। 10,800। 10,800 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। କେଡ଼େ ବଡ଼ ସପ୍ଟା ଆର୍ କେନ୍ତା ଡିଜାଇନ। କେନ୍ତା ଡିଜାଇନ ଅଛେ, ତଲେ। ଆଜ୍ଞା ତ ଯେନ୍ତା କହୁଥିଲେ ମୁଇଁ 13-14 କହେବେ କେଁ? ନାଇଁ, ନାଇଁ, 10,800। ଆମେ ହୋଲସେଲ ରେଟ୍ ଆମରଟା। ଆଉ ଗୋଟେ ଆମର ପାଟ, ମିକ୍ସ ପାଟ, ଅରିଜିନାଲ ପାଟ, ହାଫ ଟିସୁ ସବୁ ଅଛେ। କଟନ ସିଲ୍କ ମିକ୍ସ ବି ଅଛେ। ସବୁ ସାରା ଦୋକାନ ନା ଦେଖ, ଯେ ଆସଲେ ଦେଖାମା। ଦେଖାଯିବା। ଆଉ ବି କଲେକ୍ସନ ବହୁତ ସାରା ବହୁତ ଅଛେ, ବହୁତ ସବୁଆଡ଼େ ଅଛେ। ଦେଖୁନ୍, ସେ କଲେକ୍ସନ ଦେଖବାର୍ ଲାଗି ଆପଣମାନେ ଦୁକାନ କେ ଆବାର ପଡ଼ବା। ତାଙ୍କର ଦୁକାନର ଆଡ୍ରେସ ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼, ବରଗଡ଼ନୁ ମାତ୍ର 20 କିଲୋମିଟର। ଆଉ ଯଦି କେନ୍ସି ପ୍ରକାର ଡାଉଟ ହେଲା, ତାଙ୍କର ନମ୍ବର ଦିଆହେଇଛେ, ଫୋନ କରିକି ପଚରି ପାରବେ। ଆଉ ଇ ଭିତରୁ ଯେନ୍ସିଟା ପସନ୍ଦ ହେଲା, ଆପଣ ଅନଲାଇନ ଆରାମସେ ମଗେଇ ପାରବେ। ଯେନ୍ସି ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ଆଜ୍ଞାଙ୍କର ନମ୍ବର, ସେ ନମ୍ବରକେ ଫଟୋ ପଠେଇକରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ପାରବେ।